ଗାଇସ୍, ଜୁହାର। ଆପଣ ସବକେ ମୋର୍ ତରଫରୁ ହ୍ୟାପି ନୂଆଖାଇ। ତ welcome back to Madhuri Pujari YouTube channel. ଆଉ ଆମର୍ ଘରେ ସବୁ ନୂଆଖାଇର ମାନେ କି ଶାଗ୍ କାଟୁଛନ୍, କିଏ କାଣା କରୁଛନ୍, କାଏଁ କି ଆମ ଘରେ ବହୁତ ବଡ଼୍ ଫ୍ୟାମିଲି ନୂଆ ଖାଇସୁଁ। ତ ଚାଲ ଦେଖମା କାଣା କାଣା ହେଇ ସାରିଲାନ ଆଉ କାଣା କାଣା କରୁଛନ୍। ଏବେ ତ ଷ୍ଟାର୍ଟିଂ ହେଇଛି, ଚାଲ ଦେଖମା। ଆମେ ଫେନ୍ କାଟୁଛୁ ହାଇ। ଆମେ ଫେନ୍ ନୂଆଖାଇ, ନୂଆଖାଇ ତିହାର। ସମସ୍ତେ ଆମର ପରବ ନୂଆଖାଇ। ଏ ବେଗା, ଏଟା ଗୁଟେ ଲଗେଇ ହେଇଛେ ଯେଟା ବନା ଦିଶୁଛେ କିରା। ନାଇଁ ଦିଶଲେ ହେଲେ କା କରମି? ରଙ୍ଗବତୀ ଭଲିଆ ଦିଶୁଛେ। ନୂଆଖାଇ ଦିନ ଏଟା ଯେ ତାର ସେକେ କାଟୁଛାଁ ବୋଇଲେ ସେନ କରୁଛାଁ ବୋଇଲେ ହବା। ଖାଚୁଛାଁ ବୋ। ଏ, କହ, ତୁଇ କାଁ କରୁଛୁ? ଓଇ। ଖାଇଲା ବେଲେ ହେନ୍ତି ବଲବ। ପରିବାର କାଟୁଛ। ଆମ ଆଇ, ଏ ଆଇ, ତୁଇ କହ। ତୁଇ କହ, କାଁ କରୁଛୁ ଯେ? ପନିପରିବା ସମସ୍ତେ, ଆମେ ଭଉଣୀମାନେ ସମସ୍ତେ କାଟୁଛୁଁ। ବାବୁମାନେ ବସିଛନ୍ତି, କାଁ କାଜେ ବୁଲୁଥିବେ, ଆମେ ସେମାନକେ ବି ଲଗା ଭିଡ଼ା କର ବୋଲଛୁଁ। ମାନେ ବେଲ, ଘରେ କେଁ କରୁଛନ୍, ଚାଲ ଟିକେ ଦେଖୁଁ। ଏ, ତମେ କେଁ କରୁଛ? ଆମେ ଲେସୁନ୍ ହିଟଉଛୁ ହୋ, ବାଟମୁ ଏଛନ୍ ନୂଆ ଫଲ୍ ବେଟି ଖୁଆମୁ ଯେ। ଗଲା 30-40 ହଜାର ଲୋକ ଖାନଦାନ ନେ। ବାବୁ ବାଟୁଛନ୍ ତ। ଆମ ବଡ଼ ମା ଚଉଲ୍ ଫୁନୁଛେ। ଏମାନେ ଲେସୁନ୍ ହିଟୁଛେ ତାରୁ। ଏଟା ସବୁ ଶାଗ୍ ସବଜି ଇନ ଅଧା ଅଛେ। ଦେଖ। ଇନ ଏତେ ବଡ଼ ବଡ଼ ଇଟା ହାଣ୍ଡି ବସିଛେ ଆମ ଘରେ। ଭାତ୍ ଆଉ ସାୟଦ୍ ଦାଏଲ୍ ବସା ହେଇଛେ। ଷ୍ଟାର୍ଟ ହେଇଛେ ଆଉ ଏବେ। ଗ୍ୟାସ୍ ନି ଜଲାବାର୍ ତାକେ। ସବୁଟା ସୁନା, ତମର ମା ମାନେ ଗୁଡ଼ କୁଟୁଛେ, ମସଲା ବାଟୁଛେ, ହେଟା ବି ହେବା ନା। ହଏ, ହଏ, ଚାଲ ଦେଖୁଛେଁ। ପୋଡ଼ା ଗଲି କିନି ଦେଖା। କେଁ କରୁଛୁ ହୋ ତୁଇ? ଧାନ ବେଟୁଛେଁ। ଏଖନା ଜନକେ ଧାନ ବେଟବାର୍ ଲାଗି ଦିଆ ହେଇଛେ। ଏଖନା ଜାନି ବେଲେ ଇଟା ଗୁଟେ ଲଗେ କରବାଟା କିନି, ମାଡ଼ି ବୁଲବାଟା ନାଇଁ ସେ। ଓହୋ। ନୂଆ ଫଲ୍ ହେ ଯେ, ତାର ନାଁ ପରେ ନୂଆ ଫଲ୍। ଗାଇସ୍, ଇଟା ଆମର୍ ପଡ଼ାର ନଏଦ୍ ଇଟା। ଇନ ମାଛ୍ ଧରସୁଁ। ଏଟା ମୋର୍ ମା ଆର୍ ମୋର୍ କାକି ଗୁଣ୍ଡ କୁଟୁଛନ୍। ଦେଖ କେନ୍ତା ଗୁଣ୍ଡ କୁଟସନ୍ ଯେ ଆମର୍ ଗାଁନେ। ଇବା, ଚଲାଅ ନା, ହେଲା ନା କିଛି ଅଧା ଅଧା। କୁହ, କେଁ କରଛ ତମର ତିନିଟା ଯେ? ପନିପରିବା କାଟୁଛୁ। ସାମନାରେ କିଛି ନାଇଁ ନା, ଯେଟା ଲୋକ୍ ସବ୍ କରବା କେ। ଇ ସୁଚାଟା କେ ସତେ। କିଛିଟା ନି କେ ଆର୍ କାଟଲାଟା କେଁଟା କାଟନୁ ବୋଲି ଠକୁଛ, ହେଁ? ଲୋକ୍ କାଟଲାଟା କେ ଧରଲେ। ହଁ, ହଁ, କୁହ। ହାଏ, ଆମେ ପନିପରିବା କାଟୁଛୁ ଆଜି ନୂଆଖାଇ। ସମସ୍ତେ ନୂଆଖାଇ ମାନେ ଖୁସି ମନେମୁ। ହଁ, ଡ୍ୟାନ୍ସ ବି କରମୁ ଲୋକେ। ହଁ, ଏଇ ଲୋକ ଡ୍ୟାନ୍ସ ବି କର୍ମା। ହଁ। ଶାଢ଼ୀ ବି ପିନ୍ଧମୁ। ଆର୍ ଏଇଟା ଆମର ସେ ଦିଅର, ଇମନକେ ଟିକେ ନଚା ଡେଗା କରିଦେମା। ହୁଏ। ଆଙ୍କ କାକେ ମଝିନେ ବସେଇ ଦେଇଛନ୍ ଏଇଟା, ଆମ କାକି ଦୁଇଟା। ହାଏ ଗାଇସ୍। ବନେ ବଲି ଜାନସି, କହି ଜାନସି, ବନେ କହି ଜାନସି। ପନକି ପୁନକା ଧରିଛୁ, ଶାଗ ସୁଗି କାଟ। ହଁ, ଆମେ ବି ପନକି ଧରି କରି କରରି ଧରିଛୁ ବୋଲୁଛି। ଏ ରେ କରରି ଗୋ, ଏ ଦେ। ହଏ, ସରିଗଲା। ଶାଗ କଟା ସରଲା ଏବେ ଆରୁ। ଏ ମା, ପନକି ମାନେ ମାଡ଼ି ମୁଡ଼ା ସେ। ହେ ଗୋ, ଏ ଭୁଇରି, ଭେଜା ଭାର କରି ଦିଅ ଏଇଟା ମାନେ। ଇଟା ମହାରାନୀ ମାନେ ଖାଲି ଠିଆ ଠିଆ ଉଠି ଉଠି ବୁଲସନ୍, କିଛି କାମ୍ ନି ଧାମ୍ ନି, ଆର୍ ଦେଖୁଛେ, ଆରୁ ଇଡ଼କି ଇଡ଼କି ଲୋକମାନେ। ତମମାନେ କେଁ କରୁଛ? ହାତ ଉଠା କାଟି ହେବା ଲାଗି। हेलो गाइस, ये खूब ଅଲସିଆନଟା ହେ। ଅଲସିଆନ ହେଇଗଲା, ନିଶ୍ଚୟ ହେଇଗଲା। ହେନ୍ତି ନି ବୋଲ ଗା। ମୁଇଁ ଅଲସିଆନଟା ଯଦି ହେଇଥିତି ବେଲେ ତମର ସାଙ୍ଗେ ପେନ୍ ନି ଆନି ଆସିଥିତି। ଏଟା ସତ୍ କଥା ହେ। ଆର୍ ବୁଟି ହେଇଯିବା। ଏ ଦେ ଦେଖୁଥିବ, ଡବା ବୁହି। ତୁଇ ବୁହିବୁ, ଆକ୍ଚୁଆଲି ତୁଇ ଡେଙ୍ଗ ହେବୁ, ହେଟା ଯଦି ବୁହିବୁ ବେଲେ କିନି ତୁଇ ଡେଙ୍ଗ ହେବୁ, ହେଲା। ମୁଇଁ ଡେଙ୍ଗ ଅଛି। ବୁଟି ହେଇଯିବା, ଡେଙ୍ଗ ନି ହେ, ବୁଟି ବୁହିଦେବୁ। ଛୋଟ ହେଇଯିବା। ହଁ, ହେଟାକେ ବୁହିଦେମୁ। ଆର୍ ଆମର୍ନୁ ସବକନୁ ସାନ୍ ହେ ଇ, ଆର୍ ସବକନୁ ବଡ଼ ଦିଶୁଛି ଦେଖ। कितना बॉडीगार्ड जैसा दिख रही है। ସବକନୁ ସାନ୍ ହେ, ସବକନୁ ବଡ଼ ଦିଶୁଛି। ପୁରା ବଡିଗାର୍ଡ। ଇଟା ଗୁଟେ ଚାପଡ଼ ମାର के ଶୁଇଦେବ। इधर इसका भी, इसका मार भी बहुत ज्यादा। नहीं, मेरा मार नहीं चाहिए। मेरा मार। ବଢ଼ିଆ, ବଢ଼ିଆ, ବଢ଼ିଆ ହିନ୍ଦୀ ଜାନସି। ଚାଲ, ଆମେ ଜଲଦି ଜଲଦି ନଲକୁଆଁ ଇଟା। ଆରେ ହେ ରେ, ଆମର୍ ଗାଁ ନେ ଅଛି ଏତ୍କି ଦୂରେ, ଆର୍ ଆମେ ହେତ୍କି ଦୂରରୁ ନା ଏତ୍କି ଦୂରକେ ପେନ୍ ଆନି ଆସିଛୁ। ହଁ, ଇଟା ପୋଟଲ୍ ଛାନା ହଉଛି। କାହ୍ନାର ମା ଛାନୁଛନ୍। ଏଟା କୋବି ଆଉ ପୋଟଲ୍। ଗାଜର ଛାନା ହେଲା ନା, ପନିର ବି ଛାନା ହେଲା ନା, ଆଉ ଏତ୍କି ଇଟା ସବୁ ଛାନା ହେବା। ମାଖନ୍ ବି। ସାରୁ ଛାନା ହଉଛି। ଏ ବୁରବୁଟି କେ ବି ନା କେଁ? ବୁରବୁଟି ବି ଛାନା ହନା। ଚଲା। ଇଟା ଆମର ନୂଆଖାଇ ପିଠା ଚୁଲିରେ ବନା ହଉଛେ ଦେଖ। ଏତ୍କି ଇଟା ସବୁ ବନା ହେବା। ପିଠା କାଢ଼ବା ବୋଲି କହ, ଶୁନୁ। ହଇ। ପିଠା କାଢ଼ବା ବୋଲି କହ। ଦେଖ। କାଢ଼ୁଛେ ନା ଦେଖ। ଇଟା କେଁ ପିଠା ନୁ, ରୋକା ପିଠା ନା ଗୋ? ହଁ। ହଇ। ଆର୍ ଗୋଟେ ଲଗେଇଛେ। ହଇ। ରୋକମା ବୋଲି, ହଁ। ଇ ପିଠାକେ ଆମେ ନୂଆ ଖାଇସୁଁ ଚିରା ସାଙ୍ଗେ। ସରବା ଆଉ। ପୁରେ ପତର ହୋଲି ବନଉଛନ୍। ଦେଖ। ଆଜି ଦିନରେ ପୁରେ ପତର ଖାଇବା କଥା। ପୁରେ ପତରରେ ଭାତ ଖାଇବାର କଥା ନା? ଦେଖ, ଆମ ବଡ଼ ମା ଏନ୍ତି ଶିଶି ସୁନ୍ଦର କରି କଲି। କେଁ ହେଲା ତୋକେ? ତୁଇ ଗୋଡ଼ ଧୁଇ ହେଲୁ? ଚକୋଲେଟ୍ ଖାଉଛୁ? ଚକୋଲେଟ୍। ନୂଆଖାଇ ଗୋ, ନୂଆଖାଇ ରେ, ଇଟା ବଢ଼େ ତିହାର। ଇଷ୍ଟ ଦେବୀ ମା ସମଲେଇ ଗୋ, ତୋର ପାଦେ ଜୁହାର। ହ୍ୟାପି ନୂଆଖାଇ। ଆମର ଏତ୍କି ବଡ଼ ଫ୍ୟାମିଲି ଦେଖ। ଏ ତ ମୋର୍ ବହୁ ମାନେ ସୁନରିତା। ହଁ? ଦେଖ। କେନ୍ତା କ ନୂଆ ଖାଇଲ? ଓଏ ନିତୁ, କେନ୍ତା କ ନୂଆ ଖାଇଲ? ଭଲ ଭାବରେ ଖାଇନୁ। ଭଲ ଭାବରେ ଖାଇନୁ, ସମସ୍ତେ ଅଛୁଁ ଗୋଷ୍ଠୀ ଭିତରେ, ଆମକେ ଖୁବ୍ ଖୁସି ଲାଗୁଛେ। ଖାଇବା ଲାଗି ବସିକରି ସବୁଦିନ ଖାଇଥିନୁ ହେଲେ ହେନ୍ତା ବଢ଼ିଆ ଲାଗୁଛେ। ଏମିତି ସବୁଦିନ ଯାଉ। ଠିକ୍ ଅଛି। ହାଏ। ଓହୋ, ଏ ତ ବୋହୂ ମାନେ ଅଛତ୍, ପୁରା କୁଣା ଚେହେରା ରଟକୁଛନ୍। ହାଁ? ଖୁସ୍ ନା? ଚାଲ, ହଉଥିବ, ନାଇଁ କେଁ? ବର୍ଷାଟା ଖରା। କେଟା ବଲୁଛ କେ ଚଲତି ବୁଝ ନା ରେ। ମନସ୍କାମନା ପୂରଣ କର ପ୍ରଭୁ, ଏନ୍ତି ଖୁସ୍ ହଉ, ଏନ୍ତି ଜଗନ୍ନାଥ ପ୍ରଭୁ ପାଟ ସାଟ ଆସୁ। ବଲ, ତମେ ହେଟା ସେଟା ତମକେ ବୋଲଛେ କେ, ଇ ନନି ମନ। ଆମର ଜୁହାର ବିହାର ସରଲା। ଜୁହାର କର। ଜୁହାର କର, ଜୁହାର କର। ଖୁସ ରହ। ଏଟା ମୋର ବୋହୂ, ଜୁହାର କର। ଜୁହାର, ଜୁହାର, ଜୁହାର କର। ହାତକେ ଧରିକିନା। ଏଟା ସବୁ ମୋର ବୋହୂ ମାନେ। ହାଏ ନି, ଆମକେ ଜୁହାର କରବା ସେ ପଡବା ସବୁ। ଜୁହାର କର, ଜୁହାର କର, ଜୁହାର। ଖୁସ ରହ। ଜୁହାର କର, ଜୁହାର କର। ଏଟା ମୋର ଭାଇ। ଖୁସ ରହ। ଆରେ ବସ ନା, ନା, ଖାବ ନା। ସବୁ ଜୁହାର ବିହାର ସରଲା। ଏବେ ଭାତ ଖାଇମୁ। ଭାତ ଖାଇ ସାରଲା ବେଲେ ଅଲଗା ପଡ଼ାକେ ଜୁହାର କରିଯିମୁ। ଦେଖ। ହାଏ, ହାଏ, ହାଏ। ଏଟା ମୋର ମା। ଏ ମା, ଜୁହାର। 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 ହଁ, ନମସ୍କାର। ସବକେ ବି ମୋର୍ ତରଫରୁ ଜୁହାର, ଜୁହାର, ହାର୍ଦିକ ଅଭିନନ୍ଦନ ଏବଂ ଶୁଭକାମନା। ଫାଷ୍ଟ ଆପଣ ହ୍ୟାପି ନୂଆଖାଇ। ଗାଇସ୍, ଇ ଆରୁ ଇ ମୋର୍ ଉପରେ ଅତ୍ୟାଚାର କରୁଛନ୍ ଦେଖ। ଇଟା ଠେସା ଠେସି ନେ। ଇଟା କେଁ କଲୁ? ବସବା ଲାଗି ଜାଗା ନି ଦେବାର କି କିଛି ନି, ମାନେ ଖେବା ଥି ଲିପଷ୍ଟିକ୍ ଲାଗି ଯାଉଛେ। ଦେଖ, ଗହଦିନ ପୁରା ଜିନା ହାରାମି ଗଲାନା। ନେବା ଲାଗି ଏତ୍କି ଲୋକ୍, ଏତ୍କି ଲୋକ୍ ଅଛେ। ଠିକ୍ ଅଛେ, ଠିକ୍ ଅଛେ। ତୁଇ ବି ତ ଜୁହାର କରବୁ ଆମକେ, ଜୁହାର କର। ହଁ, ଜୁହାର କର ବୋଲି। ନନି ଗୋଟେ ଟିକେ ଟିକେ ମିଲବା। ଦେବି, ଜଲଦି ଜନ। ହଁ, ହଁ, କାନ୍ ଫୁଟି ଯେ, ନି ମିଲବାର ମକେ। ହଁ, ଦେବି, ଦେବି। ଠିକ୍ ଅଛେ। ଜୁହାର କରବା। ଚାଲ, ଚାଲ। ହାଇ ଗାଇସ୍, ଯାଉଛୁ ଜୁହାର କରି। ଜୁହାର କରି। ହାଇ ଗାଇସ୍, ଆମେ ଯାଉଛୁଁ ଜୁହାର କରି। ଇ ପଡ଼ା, ଆମର୍ ପଡ଼ା ଏକା ଏ ନା। ନା ତ ଆମର ଦୁଦା ଘରେ। ଜୁହାର କରି। ଚାଲ। ଜୁହାର କର ଟିକେ। ହଁ, ଆଶୀର୍ବାଦ ଦିଅ। ମୁଇଁ ବି ଜୁହାର କରସି। କେ ଆଶୀର୍ବାଦ ଦିଅ ବଚି, ଆଶୀର୍ବାଦ ଦିଅ, ଜୁହାର ଗୋ। ଭଲ୍ ସ୍ୱାମୀ ମାନେ ମିଲୁନ୍। ହଁ। ଆଉ ଏଇଟା ହଉଛେ ଆମର ଦେଖ, ଗଣେଶ। ଆଉ ବାହାରେ ବହୁତ ହଲ୍ଲା ହଉଛନ୍ ସବେ। କେତେ ମୂର୍ତ୍ତି ଇଛନ୍ ଦିଶଲେ ଭଗବାନ। ଭଲ ଅଛ ତ? ଭଲ ଅଛ। ଯାଇ ଫଟୋ ଫଟୋ ଦେଖ, କେନ୍ ପ୍ରକାର ହଉଛନ୍ ଭଗବାନ। ଆଉ ବାହାରେ କେନ୍ତା ଅଛନ୍? ନାଚବା ଲାଗି ପାଗଲ ହେଇଯାଉଛେ। ନାଚ, ନାଚ। ତୋର କଥା ଶୁନା ହିଁ ନି ଯିବାର। କର ନ କର। ହେ ପ୍ରଭୁ, ସବୁ ପିଲାମାନେ ଭର୍ତ୍ତି ହେଇଯାଇଛନ୍ ଦେଖ। ହାଇ କର ରେ। ହାଇ କର। ହାଇ, ହାଇ କର ଟିକେ ଅଧେ। ଏଇଛନ୍ ଆସିଛୁ ଆମର୍ ସ୍କୁଲକେ। ସବୁ ଟୋକେଲ୍ ଦେଖ। ଦେଖ, ଦେଖ, ସବୁ। ହଁ, ଆର ଧାଇନ ଅଛନ୍। ଏଟା ଦେଖ, ସବୁ ଏଟା ବସିଛନ୍ ଅଧା। ଏଟା ଆମର ସ୍କୁଲ ହେ, ସ୍କୁଲର, ଏଟା ସ୍କୁଲର ଅଫିସ। ଏଟା ଅଫିସ, ଆଉ ଏଟା ରନ୍ଧା କ୍ୱାର୍ଟର ବାର ଲାଗୁଛେ, ଏବେ ବନେଇ ଦେଇଛନ୍। ଆଉ ଏଟା ଗୋଟେ କେଁଟା ଆରୁ ସବେ ଦେଖ। ଖୁବ୍ ଗରମ ଗାଇସ୍। ସରି, ଆମେ ସ୍କୁଲ ଆସିଥିନୁ, ତ ଏଛନ୍ ଯାଉଛୁ ନା, ଆମର ନୂଆଖାଇ ସରିଗଲା, ଖତମ ହେଇଗଲା। ସନ୍ଧ୍ୟାରେ ସାୟଦ ନୂଆଖାଇ ଭେଟଘାଟ ହେଇପାରେ। ଏବେ 5 କି 6 କି 7 ବାଜି ସାରିଲା ପରେ। ତ ଆଜିର ଭିଡ଼ିଓ ଇନ ଖତମ କରୁଛେଁ। ଆପଣ ସବକେ ଯଦି ଆମର ନୂଆଖାଇ ଭିଡ଼ିଓ ଭଲ୍ ଲାଗଲା ତ ଭିଡ଼ିଓକେ, ଏ କୁହ ରେ, ଟିକେ କୁହ। ଆମେ ଗାଇସ୍ ବାଦାମ ଖାଉଛେଁ। ତ ଭିଡ଼ିଓକେ ଲାଇକ୍ କରବ, ସେୟାର କରବ ଆଉ କମେଣ୍ଟ କରବ ଆଉ ଚ୍ୟାନେଲକେ ସବସ୍କ୍ରାଇବ୍। ହଁ, ଭାଇ ମାନେ କଞ୍ଚା କଞ୍ଚା ଖାଇ ଦଉଛେ। ଗାଇସ୍, ଦେଖ ତ। ସେଲ୍ଫି ବେବୋ ମନେ ନା, ପୁରା ସବୁ ମୋବାଇଲ ଥି ବିଜି। ତ ଗାଇସ୍, ବାଏ, ଜଲଦି ମିଲମା ନେକ୍ସଟ ଭିଡ଼ିଓରେ। Bye, bye, bye. ଆମେ ଆସିଛୁ।